ତ ଆଜ୍ଞା ମାନେ ନମସ୍କାର, ମୁନ୍ନା ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞା ମାନେ, ଯେନ୍ତାକି ଆପଣମାନେ ଜାଣିଥିବେ ଡିବିଟି ବା ଯେନ୍ତାକି ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର୍, ତ ଆମେ ଏଇ ଡିବିଟି ସିଡ଼ିଂ କେନ୍ତା କରି କରିପାରମା? ଯଦି ଆମର ଅନ୍ୟ କେନ୍ସି ବ୍ୟାଙ୍କ, ଯଦି ଅଲଗା କେନ୍ସି ଗୋଟେ ଖାତା, କେବର ଯୁଗର ଖାତା ଗୋଟେ, ଯଦି ମାନ୍ଧାତା ଯୁଗର ଗୋଟେ ବ୍ୟାଙ୍କ ପାସବୁକ୍ ଆମେ ଖୋଲି ଦେଇଛୁଁ, ସେ ଖାତାରେ ଲିଙ୍କ୍ ହେଇଛି ଯେ ଡିବିଟି ଲିଙ୍କ୍, ଆଉ ଯେତେ ବି ଗଭର୍ନମେଣ୍ଟର ଯେତେ ବି ସରକାରୀ ପଇସା ଆସୁଛେ ସେଥି ପଡୁଛେ, ସେତାଟା କେନ୍ତା କରି ଆମେ କାଟି ପାରମା? କେନ୍ସି ବି ଆପଣଙ୍କର ପୁରୁଣା କେନ୍ସି ଯଦି ବ୍ୟାଙ୍କ ଅଛେ ବେଲେ ସେଟାକେ ଆପଣମାନେ ଡିଲିଙ୍କ୍ କେନ୍ତା କରି କରିପାରବେ ବା ଯେନ୍ଟାକି ସେଟାକେ କାଟି କେନ୍ତା କରି ପାରବେ, ଆଉ କେନ୍ତା କରି ଆପଣମାନେ ନୂଆ ବ୍ୟାଙ୍କ ଲିଙ୍କ୍ କରିପାରବେ। ଆଉ ଚାହୁଁଛନ୍ ବେଲେ ବି ଆପଣମାନଙ୍କର ଯେନ୍ଟାକି ଆଧାର କାର୍ଡ଼ ଯଦି ଡିବିଟି ଲିଙ୍କ୍ ନାଇଁ ନ ବେଲେ ଇଟା ଆପଣମାନେ ଭଲସେ ଜାଣିଥିବେ, ଯେନ୍ଟାକି ଯେତେ ବି ଆମର ଗଭର୍ନମେଣ୍ଟର ଯେନ୍ଟାକି ସ୍କିମ୍ ଅଛେ ବା ଡାଇରେକ୍ଟ ବେନିଫିଟ୍ ଟ୍ରାନ୍ସଫର୍, ଯେନ୍ଟାକି ଆମର ସିଏମ୍ କିଷାନ, ପିଏମ୍ କିଷାନ, ଆପଣଙ୍କର ରିସେଣ୍ଟଲି ଯେନ୍ ସୁଭଦ୍ରା ଯୋଜନା, ଇ ଯୋଜନାମାନଙ୍କର ପଇସା ଆପଣଙ୍କର ଖାତାକେ ନାଇଁ ଆସେ। ଇଭିନ୍ ତ ଇହାଦେ ଯେନ୍ଟାକି କେନ୍ଦୁ ପତର ତୋଲାର ପଇସା ବି ଡିବିଟିରେ ପଡୁଛେ। ତ ଆପଣମାନେ ଭଲସେ ଜାଣିଥିବେ ଯେନ୍ଟାକି ଡିବିଟି କାଏଁଥିର୍ ଲାଗି କରା ପଡ଼୍ସି, ଠିକ୍ ଅଛେ। ତ ସେ ଡିବିଟି ଲିଙ୍କ୍ କେନ୍ତା କରି କରିପାରବେ ଘରେ ବସି, ସେ ସବୁ କିଛି ଅଛେ ତାର ଉପରେ ଭିଡ଼ିଓ, ସେଥିର୍ ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତ ଚାଲୁନ୍ ଯେନ୍ଟାକି ଆମେ ଦେଖମା ଯେ ଡିବିଟି ଲିଙ୍କ୍ କେନ୍ତା କରି କରିପାରବେ ନିଜେ ଘରେ ବସି, ଆଉ କାଣା କାଣା ସେଥିରେ ଡକୁମେଣ୍ଟ ଲାଗୁଛେ, କାଣା ପ୍ରୋସେସ୍ ଅଛେ, ସବୁ କିଛି ଜାନମା। ଚାଲୁନ୍ ଫଟାଫଟ ଭିଡ଼ିଓ ଷ୍ଟାର୍ଟ କର୍ମା। ସବୁଥିରୁ ପହେଲା ଆପଣମାନେ ଗୁଗଲରେ ଆସି ସର୍ଚ୍ଚ କରବେ ଏନପିସିଆଇ, ଠିକ୍ ଅଛେ। ଇନ ଯେତେବେଲେ ସର୍ଚ୍ଚ କରିଦଉଛନ୍, ଆପଣଙ୍କର କିଛି ବୋଲେ ପୋର୍ଟାଲଟା ଓପନ୍ ହେଇଯିବା। ଦେଖିପାରୁଥିବେ National Payment Corporation of India, NPCI ବା ଯେନ୍ଟାକି ତାର ଅଫିସିଆଲ ଲିଙ୍କଟା। ତ ତାର ଉପରେ ଆପଣମାନେ କ୍ଲିକ୍ କରବେ। ଇନ ଆମେ ଦାବି ଦେମା। ଇନ ଯେତେବେଲେ ଦାବି ଦେଇଛନ୍, ଇନ ଗୋଟେ ଆପଣଙ୍କୁ ଅପସନ୍ଟା ଦେଖବାର୍କେ ପାଇବେ, ଯେନ୍ଟାକି କନଜ୍ୟୁମର, ଠିକ୍ ଅଛେ। ଆପଣମାନେ ଦେଖିପାରୁଥିବେ, ଆପଣମାନେ ମୋବାଇଲରେ ବି ଯଦି ସର୍ଚ୍ଚ କରି ବି ପାରବେ, ଠିକ୍ ଅଛେ। ଯଦି ସର୍ଚ୍ଚ କରିଛନ୍ ବେଲେ ଆପଣମାନେ କନଜ୍ୟୁମର ଯେନ୍ ସେକ୍ସନ୍ ଅଛେ, ଏନକେ ପଲେଇ ଆସବେ। ଇନ ଦାବି ଦେମା ଆମେ। ଇନ ଯେତେବେଲେ କ୍ଲିକ୍ କରିଦେଉଛନ୍, ଆପଣଙ୍କୁ ଆଉ ଗୋଟେ ମାନେ ଛୋଟିଆ ପେଜ୍ ଖୁଲିଯିବା, ଯେନ୍ଟାକି ଆପଣମାନେ ଦେଖିପାରୁଥିବେ ଭାରତ, ଯେନ୍ଟାକି ଆଧାର ସିଡ଼ିଂ ଦେଖିପାରୁଥିବେ, ଇନ ଦେଖିପାରୁଥିବେ, ଇନ ଆପଣମାନେ କ୍ଲିକ୍ କରବେ। ଇନ ଯେତେବେଲେ କ୍ଲିକ୍ କରିଦେଉଛନ୍, ଆପଣଙ୍କୁ କିଛି ବେଲେ ଯେନ୍ଟାକି ଲିଙ୍କ୍ କରବାର ପେଜ୍ ଖୁଲି ଆସବା, ଯେନ୍ଥିରେ କି ଆପଣମାନେ ସବୁ କାମ ଇନ କରିପାରବେ। ଆଧାର ଲିଙ୍କ୍ ଠାନୁ ଯେନ୍ଟାକି ଆପଣମାନେ ଡିଲିଙ୍କ୍ ବା ଯେନ୍ଟାକି ଲିଙ୍କ୍ ଥିଲେ କାଟି ପାରବେ, ସବୁ କିଛି କରିପାରବେ ଇନ, ଠିକ୍ ଅଛେ। ଇନ ଲିଙ୍କ୍ ହେବା ଆଉ ଲିଙ୍କ୍ କାଟି ପାରବେ। ଇନ ଆକାଉଣ୍ଟ ଷ୍ଟାଟସ୍ ଚେକ୍ କରିପାରବେ ବା ଲିଙ୍କ୍ ଅଛେ କି ନାଇନ। ଇନ ମ୍ୟାପିଂର ଷ୍ଟାଟସ୍ ଚେକ୍ କରିପାରବେ, ଯେନ୍ଟାକି ଡିବିଟି ମ୍ୟାପିଂ ଅଛେ କି ନାଇନ, ଠିକ୍ ଅଛେ। ତାପରେ ହିଷ୍ଟ୍ରି କେବେ କେଲେ ମାନେ କେନ୍ କେନ୍ ଖାତାରେ ଲିଙ୍କ୍ ହେଇଥିଲା ସେଟା ଚେକ୍ କରିପାରବେ। ଯଦି ଆପ୍ଲାଏ କରିଦେଇଛନ୍ ନୂଆ, ସେଟାକେ ରିକ୍ୱେଷ୍ଟ ଚେକ୍ କରିପାରବେ ତଲେ, ଠିକ୍ ଅଛେ। ଇଟା ଆପଣମାନେ ଜାଣିଗଲେ। ଆମେ ଯେନ୍ଟାକି ଲିଙ୍କ୍ କେନ୍ତା କରି କର୍ମା ସେଟାର ଉପରେ ଆମ ଭିଡ଼ିଓ ଅଛେ। ତ ଇନ ଆମେ ଆଧାର ସିଡ଼ିଂରେ କ୍ଲିକ୍ କରବେ। ଦେଖିପାରୁଥିବେ ଗ୍ରୀନ୍ ହେଇଗଲା। ଇନ ଆଧାର ନମ୍ବର ପକେଇଦେବେ। ଇନ ଦୁଇଟା ଅପସନ୍ ଦେଖବାର୍ ଲାଗି ପାଇବେ, ଯେନ୍ଟାକି ଗୋଟେ ସିଡ଼ିଂ ଆଉ ଡିସିଡ଼ିଂ। ଆପଣମାନେ ଦେଖିପାରୁଥିବେ ଏଇଟା ହଉଛି ସିଡ଼ିଂ। ଯଦି ଲିଙ୍କ୍ କରବାର୍ ଲାଗି ଚାହୁଁଛନ୍ ବେଲେ ସିଡ଼ିଂ ଠାନେ କ୍ଲିକ୍ କରବେ। ଯଦି କାଟବାର୍ ଲାଗି ଚାହୁଁଛନ୍, କେନ୍ସି ବ୍ୟାଙ୍କ ଯଦି ପୁରୁଣା ଅଛେ ବେଲେ ଡିସିଡ଼ିଂ ଠାନେ କ୍ଲିକ୍ କରବେ। ତାପରେ ଇନ ବ୍ୟାଙ୍କ ଚୁଜ୍ କରବେ, ଆପଣଙ୍କର କେନ୍ ବ୍ୟାଙ୍କରେ ଖାତା ଅଛେ ବା ଯେନ୍ଟାକି ପାସବୁକ୍ ଖାତା ଯେନ୍ ବି ବ୍ୟାଙ୍କରେ ଅଛେ, କେନ୍ ବ୍ୟାଙ୍କରେ ଅଛେ ସେ ବ୍ୟାଙ୍କରେ ଇନ ଚୁଜ୍ କରବେ ଆଉ ଆପଣମାନେ ଲିଙ୍କ୍ କରିପାରବେ। ତ ଆମେ ଯେନ୍ଟାକି ବହୁତ ସାରା ଯେ ପ୍ରାୟ ସବୁ ବ୍ୟାଙ୍କ ତ ନାଇଁ ଆସବାର୍, ତାହେଲେ ଯେନ୍ଥିରେ କି କିଛି ବ୍ୟାଙ୍କ ଇନ ଆଡ଼୍ ହେଇଛେ, ଯେନ୍ଟାକି ହେଇଗଲା ପଞ୍ଜାବ ନ୍ୟାସନାଲ୍ ବ୍ୟାଙ୍କ। ତାପରେ ଆର୍ ବି ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଯେନ୍ଥିରେ କି ସ୍କ୍ରୋଲ୍ ଡାଉନ୍ କରିକିରି, ଯେନ୍ଥିରେ କି ଆପଣମାନେ ଦେଖିଲେ ଜାଣିପାରବେ, ଠିକ୍ ଅଛେ। ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ ବ୍ୟାଙ୍କ, ଦେଖିପାରୁଥିବେ Indian bank, bank of Baroda, Indian overseas bank, ତାପରେ ହେଇଗଲା, ଦେଖିପାରୁଥିବେ Indian bank, bank of India, UCO bank ଗୁଟେ ଅଛେ, ତାପରେ କାନାଡ଼ା ବ୍ୟାଙ୍କ ଗୁଟେ ଅଛେ, ତାପରେ ଷ୍ଟେଟ୍ ବ୍ୟାଙ୍କ, ଆର୍ ବି ଏନ୍ତା ଅନେକ କିଛି ବ୍ୟାଙ୍କ ଅଛେ ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ସାଫ୍ ସାଫ୍ ମେନସନ୍ ବି ଅଛେ। ଆପଣମାନେ ଚାହିଁଲେ ମୁଇଁ ଯେନ୍ଟାକି ଜାନା ମାନା ବ୍ୟାଙ୍କ ଯେନ୍ଟା ଅଛେ ସେଟା ମାନକୁ ଆପଣଙ୍କୁ କହିଦେଲା ଲାଗି ଚାହୁଁଛେ, ଯେନ୍ଟାକି ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ, ଠିକ୍ ଅଛେ। ଷ୍ଟେଟ୍ ବ୍ୟାଙ୍କରେ ଯଦି ଲିଙ୍କ୍ କରବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଲିଙ୍କ୍ କରବେ, ଇନ ସିଡ଼ିଂ ଠାନେ କ୍ଲିକ୍ କରବେ। ତାପରେ ଆପଣମାନେ ଇନ ଦେଖିପାରୁଥିବେ ପହେଲା ତିନିଟା ଅପସନ୍ ଦେଖା ଦଉଛେ, ଯେନ୍ଥିରେ କି ଫ୍ରେଶ୍ ସିଡ଼ିଂ। ଫ୍ରେଶ୍ ସିଡ଼ିଂ କାଣା କି ଆପଣମାନେ ନୂଆ ହେଇକି ଲିଙ୍କ୍ କରବେ, ଯଦି ଲିଙ୍କ୍ ନି ଥିବା ବେଲେ ଆପଣଙ୍କର। ଯଦି ପୁରୁଣା କେନ୍ସି ବ୍ୟାଙ୍କ ଯଦି ଲିଙ୍କ୍ ହେଇଛି ବେଲେ ଆପଣମାନେ ଦେଖିପାରୁଥିବେ ଇନ ଯେନ୍ଟାକି ମୁଭମେଣ୍ଟ କରବେ, movement same bank with another account, ଠିକ୍ ଅଛେ, ଯେନ୍ଟାକି ଅଲଗା କେନ୍ସି ବ୍ୟାଙ୍କରେ ଅଛେ ବୋଲିକରି କୁହାଯାଉଛେ। ଯଦି ଆମେ ଲିଙ୍କ୍ କର୍ମା ବେଲେ ଅନ୍ୟ କେନ୍ସି bank, movement from one bank ବା ଯେନ୍ଟାକି ଗୁଟେ ବ୍ୟାଙ୍କରୁ ଆଉ ଗୁଟେ ବ୍ୟାଙ୍କକେ ଆମେ ଲିଙ୍କ୍ କରିପାର୍ମା, ଠିକ୍ ଅଛେ। ଯଦି ଅଲଗା କେନ୍ସି ଯଦି ଖାତା ଅଛେ ବେଲେ ସେଟାକେ ସିଲେକ୍ଟ କରବେ, ଫ୍ରେଶ୍ ସିଡ଼ିଂ ଠାନେ କ୍ଲିକ୍ କରବେ, ଠିକ୍ ଅଛେ। ତାପରେ ଯେନ୍ଟାକି ଆକାଉଣ୍ଟ ନମ୍ବର ଦେବେ, କନଫର୍ମ ଆକାଉଣ୍ଟ ନମ୍ବର ଦେବେ, ଆଉ ଇନ ଗୁଟେ ଟିକ୍ ମାର୍କ ଲଗାବେ ଯେନ୍ଟାକି, ଆଉ ଇନ ଯେନ୍ଟାକି ଆପଣମାନେ କ୍ୟାପଚା କୋଡ଼ ଇନ ଭରିକରି ଆପଣମାନେ ସବମିଟ୍ କରବେ। ଓଟିପି ଯିବା ଆପଣଙ୍କର ଆଧାର ଓଟିପି, ଆଉ ଓଟିପି ଦେଲା ପରେ ଗୁଟେ ରେଫରେନ୍ସ ନମ୍ବର ଜେନେରେଟ୍ ହେଇଯିବା, ଆଉ ସେ ନମ୍ବରରେ ଆପଣମାନେ ଟ୍ରାକ୍ କରିପାରବେ। ଯଦି ଆମେ ଲିଙ୍କ୍ ହେଇଯାଇଛେ ଅନ୍ୟ କେନ୍ସି ବ୍ୟାଙ୍କ, ପୁରୁଣା କେନ୍ସି କେଭର ଯୁଗର ଗୁଟେ ଯଦି ବେଲେ ସେଟାକେ କାଟବାର୍ ଲାଗି କେନ୍ତା କର୍ମା? ଡିସିଡ଼ିଂ ସିଲେକ୍ଟ କରବେ, ବ୍ୟାଙ୍କକେ ସିଲେକ୍ଟ କରବେ, ସେ ବ୍ୟାଙ୍କର ଆକାଉଣ୍ଟ ନମ୍ବର ଇନ ପକାବେ, କନଫର୍ମ ଆକାଉଣ୍ଟ ନମ୍ବର ଦେବେ, ଆଉ ଇନ ଯେନ୍ଟାକି ଆପଣମାନେ ଇନ ଗୁଟେ ମାନେ ଛୋଟିଆ ବକ୍ସାଟେ ଯେନ୍ ଟିକ୍ ମାର୍କ ଲଗାବେ, ଇନ କ୍ୟାପଚା କୋଡ଼ ଇନ ଫିଲ୍ଅପ୍ କରିକିରି ସବମିଟ୍ ମାରବେ, ଓଟିପି ଦେବେ, ହେଇଯିବା। ଆପଣଙ୍କୁ ଗୁଟେ ରେଫରେନ୍ସ ନମ୍ବର ଜେନେରେଟ୍ ହେଇଯିବା, ଠିକ୍ ଅଛେ। ତ ଏଇ ଭଳିଆ ହଉଛେ। ଦେଖୁନ୍ ଆଜ୍ଞାମାନେ, ଆପଣମାନେ ଯେନ୍ଟାକି ଇନ ଆକାଉଣ୍ଟର ଡିଟେଲ୍ସ ଆପଣମାନେ ଚେକ୍ ବି କରିପାରବେ, ଠିକ୍ ଅଛେ? ଯେନ୍ଟାକି ମୁଇଁ ଆପଣଙ୍କୁ କିଛି କହେବାର୍ ଲାଗି ଚାହୁଁଛେ, ଯେନ୍ଥିରେ କି ଆପଣମାନେ ଇନ ଯଦି ଲିଙ୍କ୍ କରୁଛନ୍ ବେଲେ ଏଥିରେ କେତେ ଟାଇମ୍ ଲାଗ୍ବା, କେତେ ମାନେ ଦିନ ଲାଗ୍ବା, କେତେ ସପ୍ତାହ ଲାଗ୍ବା, ସେଥିର କିଛି ଲିମିଟ୍ ନାଇନ ଆଜ୍ଞା। ଦେଖୁନ୍, ଇନ ଯଦି ଆପଣମାନେ ଲିଙ୍କ୍ କରୁଛନ୍ ବେଲେ ଏଥିରଟା ହେବା କି ନାଇଁ ହେବା, ସେଥିର କିଛି ମାନେ ଏଇଟା ନାଇନ, ଯେନ୍ଟାକି ଆମେ କନଫର୍ମେସନ୍ କରି ନାଇଁ ପାରୁଁ, ଲେକିନ୍ ହେଇଯାଏସି, ଯେନ୍ଟାକି 2 ସପ୍ତାହରୁ, ହଁ, ସପ୍ତାହରୁ 2 ସପ୍ତାହ କି ମାନେ 20 କି 25 ଦିନ ବି ଲାଗିପାରେ, ଯେନ୍ଟାକି ଆପଣମାନେ ଯଦି ଲିଙ୍କ୍ କରୁଛନ୍ ବେଲେ ଇନ, ଯେନ୍ଟାକି ଆପଣମାନେ NPCI attach କରବେ ବେଲେ। ତ ଏଇଭଳିଆ ଆପଣମାନେ କରିପାରବେ, ଯେନ୍ଟାକି ମୁଇଁ ଆପଣଙ୍କୁ ଦେଖେଇଦେଲି। ଆଉ ଇନ ଯେନ୍ଟାକି ଷ୍ଟାଟସ୍ଟା ଚେକ୍ କରିପାରବେ, ଯେନ୍ଟାକି, ଠିକ୍ ଅଛେ, କରି ସାରିଲା ପରେ ଯେତେବେଲେ ଆପ୍ଲାଏ କରବେ। ତ ଏନ୍ତା କିଛି ମାନେ ଇନ କହି ନି ହୁଏ, ଯେନ୍ଟାକି ହେବା କି ନାଇଁ ହୁଏ, ହେଇପାରେ ତ ରିଜେକ୍ଟ ବି ହେଇପାରେ, ହେଇପାରେ ତ ଇନ ସିଡ଼ିଂ ଯାରଟା ଯେନ୍ତା ହେଇ ବି ଯିବା। ତ ଏଇଭଳିଆ ଯେନ୍ଟାକି ଆପଣମାନେ ଦେଖିପାରବେ ଆଉ ନିଜେ କରି ବି ପାରବେ, ଠିକ୍ ଅଛେ, ଯଦି ଆପଣମାନେ ଟ୍ରାଏ କରୁଛନ୍ ବେଲେ। ତ ଏଇଟା ଥିଲା ଯେନ୍ଟାକି ଫୁଲ୍ ଭିଡ଼ିଓ। ଇନୁ ଆଡ଼େ ଭିଡ଼ିଓକେ ଏଣ୍ଡ କର୍ମା। ଧନ୍ୟବାଦ।